ମୋର୍ ରୋଜି ଚ୍ୟାନେଲ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଚାଲୁନ୍ ଆଜି ବନାମା ବନ୍ଧାକୁବିର ଇ କୁଡ଼ମୁଡ଼ିଆ ପକୁଡ଼ି। ଦେଖୁନ୍, ଏଟା ବନ୍ଧାକୁବି ନେଇଯାଇଛେଁ, ଛୋଟ୍ ଛୋଟ୍ କରି କାଟି କରି ରଖିଦେଇଥିଲି ମୁଇଁ, ସେଟାକେ ଧୁଇ ଧୁଆ କରି ରଖିଦେଇଥିଲି। ସେଥିରେ ବେସନ, ସ୍ୱାଦ ହିସାବେ ନୁନ୍ ଆଉ ଅଳ୍ପ ସୋଢ଼ା ନେଇଯାଇଛେଁ ଆଉ ପାଣି ଦେଇକରି ଭଲ୍ କରି ସେଟାକେ ଚିଟକି ଦେଇଛେଁ। ବେଶୀ ପାଣିଆ ନାଇଁ କରୁଁ କି ବେଶୀ ବହଲିଆ ନାଇଁ କରୁଁ, ମିଡ଼ିୟମ୍ ରଖମା ବେଲେ ବନ୍ଧାକୁବି ପକୁଡ଼ିଟା ବହୁତ କୁଡ଼ମୁଡ଼ିଆ ହେସି। ଦେଖୁନ୍, ଏଟା ଭଲ୍ କରି ତ ସବୁକେ ସାନିଦେଲି। ସିଆଡ଼େ ତେଲ୍ ଗରମ ହେଇଗଲା। ତେଲ୍ ଗରମ ହେଇଗଲା ପରେ ଛୋଟ୍ ଛୋଟ୍ କରି ଛାନିଦେମା ଏଟାକେ। ବେଶୀ ବଡ଼୍ ବଡ଼୍ ନାଇଁ କରବେ, ଛୋଟ୍ ଛୋଟ୍ କରି ଛାନବେ ବେଲେ ବେଶୀ କୁଡ଼ମୁଡ଼ିଆ ଲାଗ୍ସି। ଦେଖୁନ୍, ଏଟା ଛାନି ହେଇଗଲା ସବୁ, ପୁରା ଲାଲ୍ ଲାଲ୍ ହେଇଯିବା, ଉଲ୍ଟେ ପୁଲ୍ଟେ ଦେମା। ଏତ୍କିରି ହେଇଯିବା ପରେ ସେଟାକେ ଆମେ କାଢ଼ି ଆନମା। ଇ ପ୍ରୋସେସ୍‌ରେ ସବୁ ବନ୍ଧାକୁବିକେ ଆମେ ପକୁଡ଼ିକେ ଛାନିଦେମା, ଏନ୍ତା ଛୋଟ୍ ଛୋଟ୍ କରି ସବୁ ଛାନିଦେମା। ଆଉ ଫ୍ଲେମ୍‌କେ ଲୋ ଟୁ ମିଡ଼ିୟମ୍ ରଖିଥିବେ ବେଲେ ବହୁତ ଭଲ୍ ହେସି। ବେଶୀ ହାଇ ଫ୍ଲେମ୍‌ରେ ନି ଛାନବେ, କୁଡ଼ମୁଡ଼ିଆ ନାଇଁ କରେ, ଲେସ୍ ହେଇଯିବା। ରେଡ଼ି ହେଇଗଲା ତ ଆମର୍ ପକୁଡ଼ିଟା। ତାର୍ ସାଙ୍ଗେ ଟିକେ ଗରମା ଗରମ ମିର୍ଚା ଟିକେ ହେଇଯାଇଛେ ବେଲେ ମନଟା ପୁରା ଖୁସ୍ ହେଇଯାଏସି। ସେଥିର ଲାଗି ମୁଇଁ ଇଟା ଛାନିଦେଲି ମିର୍ଚା। ଗରମା ଗରମ ପକୁଡ଼ି ସାଙ୍ଗେ କଞ୍ଚା ମିର୍ଚା ଛନା ପୁରା ମସ୍ତ ହେଇଛେ। ରହେଲି।